ହାଏ, ଜୟ ଜଗନ୍ନାଥ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲେ ଥିବେ। ଆଉ ଇ ଭିଡିଓଟା ହେଲା, ସରି, ବୁଧବାର ଦିନର ଭିଡିଓଟା। ଆର୍ ସକାଲୁ ସକାଲୁ ଉଠିକରି ମୁଇଁ ଇଟା ବସିକରି ବ୍ରସ୍ ବ୍ରୁସି କରିକରି ଇଟା ଚାହା ପିଉଛେଁ। ଆଉ ସାନ୍ ବାବୁ ମେ ବି ଉଠିଥିଲାନ କି ନାଇଁ ଉଠିଥାଇ ଲାଗୁଛେ। ଆଉ ଇତାର ବାପା ବି ଅଫିସ୍ ଯାଇଥିଲେନ ବାଗି ଲାଗୁଛେ। ଆଉ ସୋର୍ ନାଇଁ ପଡ଼ବାର୍। ଆଉ ଇଟା ଦେଖୁନ୍, ବସିକରି ମୁଇଁ ଚାହା ପିଉଛେଁ। ଆର୍ ଚାହା ନାଇଁ ପିଇଲେ ତ ମୋର୍ ସକାଲର ଆରମ୍ଭ ନାଇଁ ହୁଏ। ବ୍ରସ୍ ବ୍ରୁସି କରିକି ଇଟା ବସିକି ଚାହା ପିଉଛେଁ। ଆଉ ତାପରେ ଇଟା ଦେଖୁନ୍, ଇଟା କିଚେନ୍ ମାନେ ଗ୍ୟାସ୍ ବହୁତ ମାନେ ମଇଲା ହେଇଥିଲା, ବେଲେ ହେଥିର୍ ରାତିକିନି ଜଲ୍ଦି ଜଲ୍ଦି, ମାନେ ଟାଇମ୍ ନାଇଁ ହୁଏ ଆର୍ ଗ୍ୟାସ୍ ସଫା କରବାର୍ ଲାଗି। ସେ ସାନ୍ଟା ରଡୁଥିସି, ଇଟା ସବୁ କରବାର୍ ଲାଗି ବେଲେ ମୁଇଁ ସକାଲୁ ଗ୍ୟାସ୍ ଘୁସି ସଫା କରିଦେସି। ଆଉ ରାତି ତାମାନେ ଟାଇମ୍ ନାଇଁ ହୁଏ ବୋଲିକି ରାତି ହେନ୍ତା ପଡ଼ିଥିସି ନ। ଆଉ ସକାଲୁ ଫେର୍ ବାବୁକେ ଯଦି ସ୍କୁଲ୍ ଯିବା ବେଲେ ତାହାକେ ଟିଫିନ୍ ଟୁଫାନ୍ କରି କୁରା ଦେସି। ସେ ଟିଫିନ୍ ଟୁଫାନ୍ ନେଇଯିବା, ତାପରେ ଯାଇକରି ଫ୍ରି ହେଲେ ତାପରେ ଗ୍ୟାସ୍ ଘୁସି ସଫା କରସି, ତାପରେ ଚାହା ଚୁହା ଫେର୍ ବନାସି। ତ ଦେଖୁନ୍, ଇଟା ଆକ୍ଚୁଆଲି ଆଘ ଚାହା ବନେଇଥିଲି, ତାର୍ ବାପା ପିଇକିରି ପଲାଲେ, ମୁଇଁ ପିଇଲି। ତାପରେ ଇଟା ଗ୍ୟାସ୍ ଟିକେ ସଫା କରୁଛେଁ। ଆର୍ ବାବୁ ଏତ୍କି ବେଲକେ ମେ ବି ଶୁଇଥିଲା। ଆକ୍ଚୁଆଲି ବାବୁର୍ ଦିହି ଇ ଦିନ ବହୁତ ଖରାପ୍ ଥିଲା, ପୁରା ଥଣ୍ଡାରୁ ନେଇକେଁ ବହୁତ ତାମାନେ ଥଣ୍ଡାରୁ ଖାସ ହେଇକିରି ଜର ହେଲା ବହୁତେ, ବେଲେ ସେ ବିଲକୁଲ୍ ନାଇଁ ରହୁଥାଇ। ବେଲେ ଇଟା ଟିକେ ଶୁଇଲା ଅଧା ଘଣ୍ଟା, ବେଲେ ମୁଇଁ ଭାବଲି କି ଶୁଇବା ଟିକେ ତ ଗ୍ୟାସ୍ ଟିକେ ପୁଛି ଦେସି, ତାପରେ ଗାଧି ଗୁଧା ଯିମି ବଏଲି। ଦେଖଲା ବେଲେ କିନି ଆକ୍ଚୁଆଲି ମୋର୍ ଭାବନାଟା ଭୁଲ୍ ଥିଲା। ମୁଇଁ ଯଦି ଗାଧି ପଲେଇ ଯାଇଥିତି ବେଲେ କିନି କିଛି ନାଇଁ ହେଇଥିତା। ବେଲେ ମୁଇଁ ଆଘ ଗ୍ୟାସ୍‌କେ ସଫା କରିଦେସି ବଏଲି, ବେଲେ ଗ୍ୟାସ୍ ଇଟା ସଫା କରି ଦଉଛେଁ। ଆର୍ ତାପରେ ମୁଇଁ ଗାଧି ଯିମି ବେଲାକେ ତ ଏଥରକ ଉଠଲା, ଉଠଲା ବେଲକେ ନାଇକେଁ ମୁଇଁ ତାପରେ ତାହାକେ ଯେତେ ଶୁଆବାର୍ ଲାଗି ଚେଷ୍ଟା କଲି କିନି ଆର୍ ନାଇଁ ଶୁଇଲା, ପୁରା ଦିହି ଦୁହା ତାତିକିରି ପୁରା ତାହାକେ ଜର୍ ଆନ୍ଲା। ପରେ ଇଟା ଦେଖୁନ୍, ଇଟା ଟାଇମ୍ ହେଇଗଲାନ, ମେ ବି 1 କି 1:30 ବାଜି ଗଲାନ। ମୁଇଁ ନାଇଁ ଗାଧିଥାଇ, ତାହାକେ ସେଇ ସରକଟେ ନ ହେନ୍ତା କରି ଧରିକିରି ବୁଲୁଥିଲି। ଆର୍ ଶୁଇଛେ ହେଟା, କିନ୍ତୁ ମୁଇଁ ଖଟେ ଶୁଆଲେ କିନି ବିଲକୁଲ୍ ନାଇଁ ବୋଲୁଥିଲା ଆର୍ କାନ୍ଦୁଥିଲା। ତ ଇଟା ଦେଖୁନ୍, ଆଉ ଭିତରେ ମୁଇଁ ହେଟା ରେଡ୍ କଲର୍ ଲାଇଟ୍ ଜଲେଇ ଦେସି, ନାଇଁ ଉଠେ ବୋଲିକିରି। ତ ଇଟା ପୁରା ଶୁଇ ପଡ଼ିଥିଲା, କିନ୍ତୁ ମୁଇଁ ଯେତେବେଲେ ଖଟେ ଶୋଉଥିଲି ବିଲକୁଲ୍ ନାଇଁ ଶୋଉଥାଇ। ତ ମୁଇଁ ଇ ଦିନ କିନି ବିଲକୁଲ୍ ଗାଧି ଯାଇ ନାଇଁ ପାରୁଥାଇ କି ରାନ୍ଧି ବି ଯାଇ ନାଇଁ ପାରୁଥାଇ। ଆର୍ ଇ ଦିନ ବାବୁ ସ୍କୁଲ୍ ନାଇଁ ଯାଇ, ବଡଟା ସ୍କୁଲ୍ ନାଇଁ ଯାଇ। ବେଲେ ସେ ଟିକେ ଦେଖୁଥିଲା, ବାକି ତାର୍ ବି ବିଲକୁଲ୍, ମୁଇଁ ତାହାକେ ବଏଲି କି ବାବୁରେ ଟିକେ ଦେଖୁଥା, ମୁଇଁ ଗାଧିକିରି ଆସ୍‌ମି ବଏଲି, ବିଲକୁଲ୍ ତାର୍ ବି ନାଇଁ ରହୁଥାଇ। ମୁଇଁ ଖାଲି ତାହାକେ ଧରିଥାଏନ ଏନ୍ତା କରି ପୁରା ଦିନ୍ ଯାକ ଏନ୍ତା କରି ଧରଲି, ରନ୍ଧା ନାଇଁ ବଢ଼ା ନାଇଁ, ଖାଲି ଭାତ ଡାଲି ଟିକେ ଇ ଟାଇମ୍‌କେ ହେଇଥିଲା, ଆର୍ କିଛି ନାଇଁ ହେଇ। ତାପରେ 2:30 ବଜେ ତାପରେ ତାର୍ ଦାଦା ଆସ୍‌ଲେ, ବଏଲେ ନାଇକେଁ ତାହା ସେ ଫେର୍ ଧରଲେ ଯେନ୍ତା, ମୁଇଁ ଫେର୍ ରାନ୍ଧି ଗଲି ଫେର୍। ତ ଫାଇନାଲି ଇହାଦେ ମୁଇଁ ଗାଧି ପାଧିକିରି ଆସ୍‌ଲିନ, ଆର୍ କିନି ପୁରା ଆଜି ବହୁତ ଲେଟ୍ ହେଇଗଲାନ। ଭାତ୍ ଡାଲି ବି ହେଇ ସାରିଲାନ, ମୁଇଁ ଗାଧି ପାଧିକି ଆଇଲା ପରେ ଭାତ୍ ଡାଲି ବି ହେଇ ସାରିଲାନ। ଆଉ ଇହାଦେ 3 ବାଜଲାନ, ଆପଣଙ୍କୁ ଟାଇମ୍ ଦେଖଉଛେଁ, 3 ବାଜଲାନ, ଫେର୍ ବି ମୋର୍ କିଛି ରନ୍ଧା ନୁହେଁ ହୁଏ। ବାଇଗନ୍ ଟିକେ ପୋଡ଼ି ଦେଇଛେଁ, ଭର୍ତ୍ତା କରିଦେମି, ଆଉ କଙ୍କଡ଼ୋ ଆଉ ପୁଟଲ୍ ଚିପ୍ସ କରିଦେମି, ଆଉ କିଛି ନାଇଁ କରେ। ଆର୍ ବାବୁର୍ କଥା ତ ଜାନିଛନ୍, ତାର୍ ଦାଦା ଆସ୍‌ଲେ ଯେ କିନି ସେ ଗଲା। ଦେଖୁନ୍, ପୁରା 3 ବାଜଲାନ, ଦିଶୁଛେ କିନି ଆପଣମାନଙ୍କୁ ଯେ ପୁରା 3 ବାଜଲାନ। ତାପରେ କେନ୍ତି କରି ତାର୍ ଦାଦା ଆସ୍‌ଲେ, ବେଲେ କିନି ତାହାକେ ଫେର୍ ଦେଇଦେଲି ମୁଇଁ, ଧରିଥ ବୋଲିକିରି। ଆର୍ ତାପରେ ଫେର୍ ଇଆଡ଼ୁ ରନ୍ଧା ବଢ଼ା ଆରମ୍ଭ କଲି। ଆଡ଼ୁ ରନ୍ଧା ବଢ଼ା, ମୁଇଁ ଗାଧି ବି ନାଇଁ ଥାଇ, ଫେର୍ ସେ ଧରଲେ ଯେନ୍ତା, ଫେର୍ ଏଥରକ ମୁଇଁ ହେଟା ଗାଧି ଗଲି। ଗାଧି କରି ଆସ୍‌ଲା ପରେ ଭାତ୍ ଡାଲି ହେଲାନ, ଆଉ ବାଇଗନ୍ ଟିକେ ପୁଡ଼ି ଦେଇଛେଁ, ଆଉ କଙ୍କଡ଼ୋ ଆଲୁକେ ଚିପ୍ସ କରିଦେମି, ଆଉ ଯାଉଛେଁ ସେ ଭାତ୍ ଖାଏବା ତ ତାହାକେ ଖୁଆମି, ନା ହେଲେ ତାହାକେ ଚୁଡ଼ା ପାଉଡ଼ର ଟିକେ ଏନ୍ତା, ତାମାନେ ଭାଜି ଦେଇକରି, କଢ଼େଇନ, ଆଉ ଏନ୍ତା ପାଏସ୍ ବାଗି, ମାନେ ସୁଜି ପାଏସ୍ ଯେନ୍ତା କରସନ୍, ହେନ୍ତା ପାଏସ୍ ବାଗି କରିକରି ନେଇକେଁ ତାହାକେ ଖୁଆମି। ତ ଚାଲୁନ୍, ରାନ୍ଧୁଛେଁ। କାଣା କହେମି ଆପଣମାନଙ୍କୁ, ପୁରା ଆଜି ଯେନ୍ତା ଲାଗଲାନ ଯେ କହୁନ୍ ନାଇଁନ, ବହୁତ ବିରକ୍ତ କରିଦେଲାନ ପୁରା ଆଜି। କାଲି ରାତିରୁ ହେଲାନ ପୁରା, ରାତି 2-2:30 ବଜୁ କାନ୍ଦଲା ଯେ ନାଇକେଁ, ଧରିକରି ତ ବସଲି ବସଲି, ଟିକେ ଶୁଇଛି, ଫେର୍ ଏନ୍ତା କରି କରି ଟିକେ ଶୁଇଲି, ଫେର୍ ଏନ୍ତା କରି କରି ଆଜି ସକାଲୁ ଫେର୍ ଏନ୍ତା କଲାନ। ତ ଚାଲୁନ୍ ଆଗକେ ଦେଖଉଛେଁ ଭିଡିଓ ଆପଣମାନଙ୍କୁ। ତାପରେ ଇଟା ଦେଖୁନ୍, ତାପରେ ଇଟା ମୁଇଁ କିନି ବାଇଗନ୍ ପୁଡ଼େଇଦେଲି ସାଙ୍ଗେ ସାଙ୍ଗେ ଫଟାଫଟ୍ ଯେନ୍ଟା ହେଇଯିବା ବୋଲିକିରି ବାଇଗନ୍ ପୁଡ଼େଇଦେଲି। ଇଟା ବାଇଗନ୍ ଭର୍ତ୍ତା କରିଦେମି ଆଉ ଚିପ୍ସ ଛାନିମି, କଙ୍କଡ଼ୋ ଆଉ ପୁଟଲ୍‌ର ଚିପ୍ସ ଛାନି ଦେସି। ତ ଏନ୍ତି ହେଇ ହେଇ ପୁରା 3:30, 3:15 ଖଣ୍ଡେ ହେଇଗଲା। 3:15 ଖଣ୍ଡେ ହେଇଗଲା। ଫେର୍ ତାପରେ ନାଇକେ ଭାତ୍ ବାଢ଼ଲି, ଆଉ ଦୁହି ଜଣ ଆମେ, ସରି, ତିନି ଜଣ ଏକାସରି ଗୁଟେ ଥିରେ ବାବୁଟା ମୋରଟା ଆନି ଆଇଲି, ବଡ଼ଟା ମୋରଟା, ଆର୍ ତାହାକେ ତ ତାହାକେ ଭଲ୍ ନାଇଁ ଲାଗୁଥାଏ ବେଲେ ସେ ଜଷ୍ଟ ଦୁଇ ପୁଲା ନ ଖାଏଲା, ଆର୍ ମନେ ଲଟକି ଥାଏ ନ ମା, ମା ବୋଲି। ଫେର୍ ହେନ୍ତା ତାହାକେ ଫେର୍ ସନ୍ଧ୍ୟାରେ ହେନ୍ତା ଧରିଥିଲି ନ। ତ ଇଟା ଦେଖୁନ୍, ଇଟା ବାଇଗନ୍ ଭର୍ତ୍ତା କରବାର୍ ଲାଗି ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି, ଆଉ ସରି, ଇଟା ମୁଇଁ ଡାଲି ପରଝିଲି। ତେଲ୍, ସୁର୍ଷୋ ଆଉ ଲେସୁନ୍ ଦେଇକି ଡାଲି ପରଝିଲି। ମୁଗ୍ ଡାଏଲ୍ ରାନ୍ଧିଥିଲି ଇଦିନ, ସେ ଭଜା ମୁଗ୍ ଡାଏଲ୍ ଯେନ୍ ନାଇକେଁ, ହେଟା ମୁଇଁ ରାନ୍ଧିଥିଲି ବେଲେ ନାଇକେଁ, ହେଟା ପରଝିଦେଲି ଡାଲି। ତାପରେ ଇଟା ରାନ୍ଧୁଛେଁ, ଇଟା କରୁଛେଁ ବାଇଗନ୍ ଭର୍ତ୍ତା। ତ ଇନ ଦେଖୁନ୍, ଇନ ଇଟା ସୁର୍ଷୋ ଦେଇଦେଲି, ତାର୍ ପରେ ଇନ ଦେଇଦେମି ପିଆଜ୍। ତାପରେ ପିଆଜ୍ ଭାଜି ହେଇଗଲା, ଭଲସେ ଭାଜି ଦେମି ଟିକେ। ତାରପରେ ନାଇକେଁ ବହୁତ, ତାପରେ କିନି ଫେର୍ ହେନ୍ତା ଶୁଇଲା ନାଇଁ, ଫେର୍ ଶୁଇଲା ନାଇଁ, ତାର୍ ନାକ ପୁରା ଚୁଣ୍ଟି ହେଇଯାଉଥିଲା ବେଲେ ଫେର୍ ତାହାକେ ନାଇକେଁ ସେ ନାସାଲ୍ ଡ୍ରପ୍ ଇଟା ସେଟା ଦେଇକରି ନାଇକେଁ ତାହାକେ ଫେର୍ ହେନ୍ତା ପାଇକଲି, ପାଇକଲି, ବିଲକୁଲ୍ ନାଇଁ ରହେଲା ସେ। ଫେର୍ ବେଲେ ଫେର୍ ତାର୍ ବାପା ଫେର୍ କାହିଁ ଗୁଟେ ଯାଇଥିଲେ ଗା, ହଁ, ପଦମପୁର ଯାଇଥିଲେ ବେଲେ ସେଦିନ 6 ବଜେ ପଲେଇ ଆଇଲେ। ଜଲ୍ଦି ନାଇଁ ଆସନ୍, ବାକି ହେଦିନ ଜଲ୍ଦି ପଲେଇ ଆଇଲେ। ବେଲେ ନାଇକେଁ ତାହାକେ ଫେର୍ ଏଥରକ ତାର୍ ବାପା ଧରଲେ, ମୁଇଁ ଫେର୍ ଚା ଚି ଟିକେ ବନାଲି, ଆଉ ଫେର୍ ତାହାକେ ନେଇକିନି ଫୁକେଇ ନେଲୁ ଫେର୍ ପଠାନ୍ ନିକେ। ଆମର୍ ଇନେ ସେ ଯେନ୍ ମସଜିଦ୍ ଅଛେ, ସେ ପଠାନ୍ ନିକେ ଫେର୍ ତାହାକେ ଫୁକେଇ ନେଲୁ। ବେଲେ ତାପରେ ଟିକେ ରହେଲା, ଆର୍ ନାଇକେଁ ତାପରେ ଫେର୍ ଉଷୋ ଉଷି ମେଡ଼ିସିନ୍ ଦେଲି ଯେନ୍ତା, ତାପରେ ଟିକେ ଭଲ୍ ଲାଗଲା ତାହାକେ। ତ ଦେଖୁନ୍, ପିଆଜ୍ ଭାଜି ହେଇଗଲା ପରେ ନାଇକେଁ ମୁଇଁ ଟିକେ ଉଲି ଆର୍ ଲେସୁନ୍ର ପେଷ୍ଟ ଟିକେ ଦେଇଦେଇଛେଁ। ଆର୍ ଏନ୍ତା କରି ବାଇଗନ୍ ଭର୍ତ୍ତା କରି ଦେଖବେ, ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କହେବେ। ବହୁତ ବଢ଼ିଆ ଲାଗୁଥିଲା ପୁରା। ଏନ୍ତା ମସଲା ଟିକେ ଦେଲି ଆର୍ ହଲ୍ଦି ଟିକେ ଦେଇଛେଁ, ଆର୍ କିଛି ନାଇଁ ଦେଇ। ଉଲି ଭାଜି ହେଇଗଲା ପରେ ଉଲି ଲେସୁନ୍ର ପେଷ୍ଟ ମସଲା ଟିକେ ଦେଇଦେଲି, ତ ବଢ଼ିଆ ଲାଗୁଥାଏ ପୁରା। ତାପରେ ଟମାଟର୍ ଦେଇଦେଲି। ଟମାଟର୍ ତାପରେ ହେଇଗଲା ପରେ ବାଇଗନ୍ ଦେଇଦେବେ ଆର୍ ନୁନ୍ ଦେଇଦେବେ। ତାପରେ ଆଉ ହେଇଗଲା ବାଇଗନ୍ ଭର୍ତ୍ତା। ତ ବଢ଼ିଆ ଲାଗୁଥିଲା ପୁରା। ଏନ୍ତା ମୁଇଁ ଫାର୍ଷ୍ଟ ଟାଇମ୍ କଲି। ମୁଇଁ ଆକ୍ଚୁଆଲି ଦେଖିଥିଲି, ୟୁଟ୍ୟୁବ୍ ନ ଦେଖିଥିଲି, ନାଇଁ କରିଥାଇ ବେଲେ ମୁଇଁ ଫାର୍ଷ୍ଟ ଟାଇମ୍ କଲି, ବଢ଼ିଆ ଲାଗଲା। ତ ଏଇଟା ଦେଖୁନ୍, ଆଉ ତାପରେ ପାତଲଘଣ୍ଟା ହେଇସାରିଲା ପରେ ନାଇକେଁ ବାଇଗନ୍କେ ଦେଇଦେବେ। ତାପରେ ହେଦିନ ବୋଲଛନ୍ ବହୁତ ପୁରା ସିଆଡ଼େ। ତାପରେ ବସେଇଛେଁ ଦେଖୁନ୍ ଇଟା ଚିପ୍ସ ଛାନବାର୍ ଲାଗି। ଆଉ ଏନ୍ତା ଦିନ୍ କେଭେ ନାଇଁ ଆଇଥାଇ ସତେ, ବର୍ଷେ ଭିତରେ ସେ ଯେନ୍ ଦିନୁ ହେଲାନ ଏନ୍ତା ଦିନ୍ ନାଇଁ ଆସିଥାଇ। ବାକି ବହୁତ ତାମାନେ ଖାଲି ମତେ ଧରିଥାନ ବୋଲୁଥିଲା। ଆର୍ ବିଲକୁଲ୍ ନାଇଁ ଯାଉଥାଇ, ତାର୍ ଦାଦା ନିକେ ବିଲକୁଲ୍ ନାଇଁ ଯାଉଥାଇ। ଫେର୍ ଜବରଦସ୍ତି ତାକେ ଦେଲି, ସେ ବାହାର୍ ଆଡ଼େ ବୁଲେଇ ନେଲେ ବୋଲିକି ତାପରେ ଯାଇକିରି ଗଲା। ଆଉ ଦିନେ ଦିନେ ଏନ୍ତା ବିରକ୍ତ କରସି, ବିରକ୍ତ ନାଇଁ, ତାର୍ ଦିହି ଭଲ୍ ନାଇଁ ଥିଲେ ଏନ୍ତା କରସି, ନାହେଲେ ତାର୍ ଦିହି ଭଲ୍ ଥିଲେ କିଛି ନାଇଁ। ବାକି ଏଭେ ଟିକେ ହେନ୍ତା ହେଇଯାଉଛେ, ଚିଡ଼ଚିଡ଼ା ବାଗି ହେଇଯାଉଛେ ପୁରା। କାହାକେ ନାଇଁ ଦେଖଲେ ହେନ୍ତା ହେଇଯାଏସି। ଆମର୍ ସେନ ଗହଲ୍ ଚହଲ୍ କିନି ସବ୍ ବହୁତ୍ ଲୁକ୍କୁ ଦେଖିସି ବେଲେ କର୍ କର୍ ଥିସି ବେଲେ ଇନ୍କେ ଆଇଲେ ତ ଆମେ ମା ପୁଅ ଏକ୍ଲା ବେଲେ ତାହାକେ ଟିକେ ଇଟା ଲାଗ୍ସି। ଆମର୍ ବଡ଼ଟା ଥିଲେ ସେ ଖେଲୁଥିସି ତାହାକେ ଦେଖିକିରି, ଅଛେ ବୋଲିକିରି ନାଇକେଁ ତାହାକେ ଦେଖିକି ଖେଲୁଥିବା, କିନ୍ତୁ ମୁଇଁ କିନ୍ତୁ ଯଦି ଏକ୍ଲା ଥିବା ବେଲେ ସେ ବିଲକୁଲ୍ ନାଇଁ ଖେଲେ ଆର୍। ଆର୍ ହେନ୍ତା ହଉଥିବା। ତାପରେ ଦେଖୁନ୍, ଇଟା ବାଇଗନ୍ ଭର୍ତ୍ତା ହେଇଗଲା। ତାପରେ ପୁଟଲ୍ ଆର୍ କଙ୍କଡ଼ୋର ଚିପ୍ସ ଛାନିଦେମି। ତାପରେ ଖାଇଲା ପିଇଲାଟା ଆର୍ କିଛି ନାଇଁ କି, ଫେର୍ ତ ହଇରାଣ କଲା, ଆର୍ କାଣା ଭିଡ଼ିଓ କରମି ବଏଲି, ଆର୍ କିଛି ବି ଭିଡ଼ିଓ ନାଇଁ କରି। ତାପରେ ଆଉ ତାପରେ ଧନିଆ ପତର୍ ଦେଇଦେଲି ଦେଖୁନ୍। ଆର୍ ତାପରେ ନାଇଁ ବିଲକୁଲ୍ ଆର୍ ନାଇଁ ଶୁଇଲା। ତାପରେ ନାଇଁ ଶୁଇଲା ଯେନ୍ତା କିନି ଇଟା, ତାପରେ ମୁଇଁ ଇଟା ତାହାକେ ବେଲକନିକେ ଆନିକରି ବସେଇଥିଲି ଚଉକିନ। ତ ଦୁଇ ଭାଇ ଇଟା ଲାଡ଼ ହଉଛନ୍। ତ ସେ ତାହାକେ ଦେଖଲେ ଆର୍ ବେଲକନିନ ବଇଛେ ଯେ କିନି କଲେ କଲେ ଅଛେ। ଆର୍ କିନ୍ତୁ ସେ ଭିତରକେ ନେଲେ ଏଥର କାନ୍ଦେ ବଏଲେ ନାଇଁ କେଁ ତାହାକେ ଫେର୍ ଇନ ଘାଏ ବସାଲି। ବସାଲା ପରେ ଫେର୍ ଶୁଆବାର୍ ଲାଗି ଚେଷ୍ଟା କଲି, ନାଇଁ ଶୁଇଲା ଯେନ୍ତା ଫେର୍ ତାହାକେ ପାଇ କରିଥିଲି। ତ ଇଟା ଦୁଇ ଜଣ ଇଟା ଖେଲୁଛନ୍ ଦେଖୁନ୍। ଇଟାକେ ଆମର୍ ବଡ଼ଟାକେ ଦେଖଲେ ତାର୍ ବହୁତ୍ ଖୁସି। ସେ ଖାଲି ବଡ଼ଟା ସାଙ୍ଗେ ଖେଲୁଥିବା, ଖେଲୁଥିବା, ଖାଲି ଖେଲଉଥା ବୋଲସି ଖାଲି। ବୋଇଲେ ଆମର୍ ବଡ଼ଟା ସେ ଜହ ଖେଲେଇ ନାଇଁ ପାରେ, ବୋଇଲେ ତାହାକେ ହେଟା ଧରିକିରି ଖେଲଉଥାଏ ଯେ ସେ ହେଟା ହସୁଥାଏ। ନାହେଲେ ପୁରା ବହୁତ୍ ଇଟା। ତାପରେ ମେଡିସିନ୍ ଟିକେ ଦେଇଥିଲି ଯେ ଟିକେ ଚୁପ୍ ପଡ଼ିଥିଲା, ନାହେଲେ ବହୁତ୍ କାନ୍ଦି କାନ୍ଦି ପୁରା ହାଲତ୍ ପୁରା ମୋର୍ ଖରାପ୍ କରିଦେଲା ଏଇ ଦିନ ପୁରା। ଏଇଟା ନାକ ବହୁଥିଲା, ସେ ପୁଛି ଦଉଛେ। ଆମର୍ ବଡ଼ଟା ବହୁତ୍ କେୟାରିଂ ପୁରା। ପୁରା ତାର୍ ଟିକେ କାଣା ହେଲେ ମୁଇଁ ପଛେ ନାଇଁ ଦେଖେଁ, ସେ ଦେଖବା, ମା ଏଇଟା କର, ସେଟା କର। ସେ ଝାଡ଼ା ଯାଇଥିବା ବି ଲାଟ୍ରିନ୍ ଘରୁ, ମା ସେ କାଇଁ ଗଲା, କଲେ କଲେ ଅଛେ, ଦେଖ, ଇନକେ ସେନକେ ବୋଲୁଥିବା ପୁରା। ଆର୍ ବହୁତ୍ ଭଲ୍ ପାଏସି ପୁରା ଆମର୍ ବାବୁକେ, ତାର୍ ଭାଇକେ ବହୁତ୍ ଭଲ୍ ପାଏସି। ତାପରେ ଇଟା ଦେଖୁନ୍, ସନ୍ଧ୍ୟା ବେଲି ଇଟା ଲାଲି ଚାହା ବନଉଥିଲି, ଆର୍ ଲାଲି ଚାହା ପିଇକିରି ତାପରେ ଆମେ ମାର୍କେଟ ଯିମୁ। ମାର୍କେଟର ଭିଡିଓଟା କାଲକି ଦେମି, ଲମ୍ବା ହେଇଯିବା। ତ ଆଜି ଭିଡିଓ ଏତ୍କିରେ ରହୁଛେଁ, ବାଏ। ଭିଡିଓ କେନ୍ତା ଲାଗଲା ଯେ କହେବେ ମତେ।